8 ବଜେ ଯେତେବେଲେ ଭାତ ଖାଇବାକେ ବସିଥିନି, ଭାତ ଖାଇମି କେ ବୋଲଥିନି, କିନ୍ତୁ ଆଖି ପାନି ଧାର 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 ହେଇକରି ବୋହିଗଲା। ଭାତ ଭୁତା ଖାଇ ନି ପାରନି ନା। ଭାତ ଟାଇମ୍ ଏନ୍ତି କେ କାଟୁନି, ଏ ବୁଆ। କାଟି ଖାଉନ। ଏଇଟା ଦେଖ, କାଁ ବୋଲଛ ଯେ ମନୋଜ? ତମର ଗାଁ? ମାଂସ, ମୁଡ଼ିଲିଆ ମାଂସ। Hey guys, good morning, ଜୟ ମା ସମଲେଇ, welcome back to my Sambalpuri new vlog. ଆଉ ଆଜି ହଉଛେ କଲେଜରୁ ମୁଇଁ ଘର୍ ଯାଉଛେଁ, ସରି, କାଲି କଲେଜରୁ ଘର୍ ଗଲି, ଆରୁ ଆଜି ସକାଲୁ ଉଠି ଉଠାର ଫେର୍ ଗାଧେଇ ଗୁଧା କରି, ଆଜି ତ ଅଛେ ୟୁବା ଡେ ଭାଇ, ଯେନ୍ଟା ଅଛେ ଜାନୁଆରୀ ମାସ ଆଜି 12 ତାରିଖ। ତ ଚାଲ ପାଲନ କର୍ମା, କଲେଜ ଯାଉଛେଁ। ବହୁତ କାଲି କେତେ କାନ୍ଦିଛେଁ, କାଣା ଆର୍ କାଁ କହେମି ଭାଇ। ମିଶିଥିଲେ କାନ୍ଦବାର ଅର୍ଥ ଏଇଟା କି ଭାଇ ବହେନ ଭାଇ ଗୋଟେ ଖଲି ଦେଖୁଥିନୁ, ପୁରା ମିଶିକି କରିଥିନୁ ୟାର, ଦେଖିଯାଅ କେନ୍ତା। ତ 7 ଦିନ ଜନା ନି ପଡ଼ଲା କେନ୍ତା ବିତିଗଲା। ତ NSS ବହୁତ କିଛି ଶିଖେଇଦେଲା। ଚାଲ କଲେଜରେ କଥା ହେମା। ଏଇଟା ମୁଇଁ ଏବେ ରାସ୍ତାରେ ଅଛେଁ, ଗାଧେଇ ପାଧେଇ ଘରୁ ବାହାରି କରି। ଚାଲ ଯିମା କଲେଜ ପହଞ୍ଚେ, କିଏ କିଏ ଆସୁଛନ୍ ଆମର NSS volunteer କିଏ କିଏ ଏବେ ଦେଖମା। ଆଉ କେତେ ସାଙ୍ଗ ଆସୁଛନ୍, ବାଲ୍ ବି ବେଶୀ ବଢ଼ିଗଲାନ। ଥଣ୍ଡା ଲାଗୁଛେ ୟାର ମାନେ। ସବ୍ ପହଞ୍ଚାବେ? ତମେ ଆଗଲି ପହଞ୍ଚି ଗଲ ବୋଲ। ଆଚ୍ଛା। ମୁଇଁ ବି ତ ଅଛେଁ ହୋ, ଆସିନ ମୋର୍ କଲେଜ କେ, ତମେ କେନ୍ତା କରିଥିବ? ମୁଇଁ ବି ଅଛେଁ। ଲାଗଲା ଟିକେ। ଟିକେ ଜୀବନ କେ ଲାଗଲା। କହ। ଖୁସ୍ ଲାଗଲା ହୋ। ହେଁ? ଦେଖି ତ ମାନେ ପର୍ଦା ଚାଲୁ କରି ଦେଖିଛନ୍ ତମର ବ୍ଲଗ ପରେ। ଦେଖୁଥିଲ ନା ନାଇଁ? LCD TV connection କରି କରି। ସବେ ଆସତ ଘାକ ଟିକେ ରଡ଼ ମୁଇଁ ଆସ। କେନ୍ତା ଆଜ୍ଞା, ଭଲ୍ ହବ ନା? ଗୋଟେ ପ୍ରକାର ଟିକେ ଇଚ୍ଛା, ଗୋଟେ ପ୍ରକାର ନି ଚଲେ ଆଜି। ବିଲକୁଲ ନାଇଁ, ବିଲକୁଲ ନାଇଁ। ମତେ ଫୋନ କଲ ଯେ ତ ପୁରା କିନି, ଆକ୍ଚୁଆଲି ତମର ଖାନ୍ଦାରେ କିଏ ଗୋଟେ ଖରାପ ହେଇଛି ଯେନ୍ତା, ହେନ୍ତି ପୁରା ଲାଗଲା, ଭଏସଟା ହେନ୍ତି ଲାଗଲା। କେନ୍ତା ଲାଗୁଛି ଯୁବକ ବି କହ? ହଁ, ଉଠା, ସବକର ହେ, ସବେ ଉଡ଼ାମୁ। ସଭା ନାଇଲେ ପଳାସ। କହ। ରାତି 7 ବଜେ ଘର ପହଞ୍ଚିଛେ ମୁଇଁ। 7:30 ନିତ୍ୟକର୍ମ ସାରିବା ପରେ 7:30 ହେଇଗଲା। 8 ବଜେ ଯେତେବେଲେ ଭାତ ଖାଇବାକେ ବସିଥିନି, ଭାତ ଖାଇମି କେ ବୋଲଥିନି, କିନ୍ତୁ ଆଖି ପାନି ଧାର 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 ହେଇକରି ବୋହିଗଲା। ଭାତ ଭୁତା ଖାଇ ନି ପାରନି ନା। ଫେର୍ ଯେତେବେଲେ ଶୁଇ ଯିଛେ, ସେତ୍କି ବେଲେ ମେସେଜ ଫେର୍ ଦେଖିଲି, ମିସ୍ you, miss you. ଆର୍ ଝୁମରା ବି ନି ପଡ଼ଲା। ଖାଲି ଢାବି ହିତା କଦଲି ଲତା, କିନ୍ତୁ ଆଖି ନୁ ପାନି ଥକ୍ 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 ଥକ୍। ଯଦି ଆଖିର୍ ପାନି ନି ଥିତା ବେଲେ ଲାଲ ହେଇଥିତା ନା। ବହୁତ ବହୁତ ଦୁଃଖର କଥା ପୁରା। ଭଗବାନ ଖୁସ୍ ବି ଆମକେ ଦେଇଦେଲା, ଆର୍ ଦୁଃଖ ଲାଷ୍ଟ କେ ଦେଇଦେଲା। ମୋର୍ ଘର ଭାଙ୍ଗି ଯାଉଛେ ନା, ମୋର୍ ଘର ଭାଙ୍ଗି ଯାଉଛେ। ରାମ ରାଜ୍ୟ ପ୍ରତିଷ୍ଠା କରୁଥିଲା। ହଠାତ୍ ଭାଇ କନୁ, ମୁଇଁ ଥର କହେମି, ଯେନ୍ ଆଶ କରି କରି ଆସିଥିଲି NSS camp କେ, ସେ ଆଶ ତ ପୁରା ହେଲା, ରାମ ରାଜ୍ୟ ଗଠନ କରି ପାରିଲି। ଆରେ 50 ଜଣ ଆମେ କିନି କେବେ ନି ଭୁଲେ, ରିଅଲ ଜିନିଷ ହେ। ଜାନୁଆରୀ 22 ତାରିଖ ରାମ ମନ୍ଦିର ପ୍ରାଣ ପ୍ରତିଷ୍ଠା ହେବା, କିନ୍ତୁ ତାର ଆଗରୁ ଆମ କଲେଜରେ ଆମ NSS Ram ରାଜ୍ୟ ଗଠନ ଆମେ ଗଠନ କରି ସାରିସାରିଲୁ। ଆରମ୍ଭ ହେଇଗଲା, ଆରମ୍ଭ ହେଇଗଲା। ଚାଲ, ଚାଲ। କିନ୍ତୁ ମୁଇଁ ହନୁମାନ ପାଲଟିଥିଲି। ହଏ, ହଏ। ବହୁତ କିଛି ଶିଖିନୁ ଆର୍ କାଁ। କେବେ କଲେଜ ନେ କେବେ ଦେଖିଥିଲ କେନ୍ତି ଖୁଆ ଖୁଇ ହେବାଟା? କିନ୍ତୁ ଫାର୍ଷ୍ଟ ଟାଇମ୍ NSS ଛାଡ଼ି ଦେବି କଲେଜ ଆସି କେନ୍ତା ଲାଗୁଛି ଯେ? ଦେଖୁଛ ଏନି ପୁରା ଇ NSS ଲାଗି ଇ ବିଜରା ବି ଦେଖ। ପୁରା ଶୋକ ସାଗରରେ ଭାସି ଗଲେଣି। ପୁରା ଏଇଟା ମାନେ ମଶାନ ପଦା ଲାଗୁଛି ବୋଲବେ। ହଁ ତ ହଁ, ରାତି ତିନି ଜଣ ଥିଲେ କିନି। ଏ ବାବା। ମୁଇଁ ବି କିନି ସୁରେଶ ଦାକେ ପହଲା ଖୁବ୍ ଡରେ, ମକେ ଦିନେ ଧବଡ଼ା କିନି, ଏନ୍ତି ଡର ଲାଗଲା କିନି ହେଦିନୁ। NSS ସଜିଲା ଲୁହର ନଈ। ଖୁସି ତ କାଲି ଆସିଲା। ଯେ ଦିଦି ମାନେ, ନାନୀ ମାନେ ନି ଆସିନ୍ ନା, ଭାଞ୍ଜି ମାନେ, ଭଞ୍ଜା ମାନେ, ଡେଢ଼ ସାତ ମାନେ ନି ଆସିନ୍ ନା, ସେ ବହୁତ ଦୁଖେ ଥିବେ, ଫୋନ୍ ଟିକେ ଟିକେ କରମୁ ଏଛନ୍ ଯେ। ରାତି ବିଲକୁଲ ଝୁମରା ନି ପଡ଼ି ସତ୍ କଥା, କିନ୍ତୁ ଏବେ ଟିକେ ଟିକେ ଲାଗଲା ନ। ଧୀରେ ଧୀରେ ଚାଲି ଆସୁଛନ୍ତି ଆମ ଗହଣରେ ଆମ ସମସ୍ତଙ୍କ ପ୍ରିୟ, ତାଙ୍କୁ ସ୍ୱାଗତ କରୁଛୁ। ଆର୍ ଫୁଲ ତୋଲା ଦେଇଛ, ସିଙ୍ଗଡ଼ା ଝୋଲ ଦେଇଛ। NSS ର ପାୱାର, ଯାହା ଡାକିଦେଲା ଆଗର ପଲେଉଛ ତମେ ନି। ଦିଦି ତ, ନାଇଁ, ତମେ ହବ ନା ଟିକେ, ଗୋଟେ ପ୍ରକାର ଏଇଟା ଚଳିବ। ଶୁଣ, ଶୁଣ, ଶୁଣ। କିଛି ରୁଚୁ ନାଇଁ ନା। ଡିସିପ୍ଲିନ ନି ନା ବୋଲବେ। ଏବାର ଦେଖ, ମୁଇଁ କେନ୍ତା ଡିସିପ୍ଲିନ କରୁଛେ। ଏଟା ଅଛେ ତାର ଦେଖ, NSS ର। Yes, DD College, it's not about your। ଆର୍ ଆମର ବର୍ଥଡେ ବୟ ଏଟା କାଟି ଦେବ, ୱିଶ କରିଦେନ। चलो, आज काटेंगे ना। ହଁ, ଏ ମା ଗୋ, ଏଟା ପନିର। ହଁ, ପୁରା ଫ୍ରିରେ ଅଛି କି ନି? ପୁରା। ଆଚ୍ଛା। ନାଇଁ, ନାଇଁ, ନାଇଁ। ଏଟା ମୁଁ ଖାଇବି। ଏଟା ମୁଁ ଖାଇବି ରେ, ଏଟା ମୁଁ ଖାଇବି, ଏଟା ହୁଏ। ହାପି ବାର୍ଥଡେ ଡବରେଟା। ଭାବ, ଆମକୁ ଏତେ ଏଇଟା କରିଛୁ ନା, ଭିଡିଓରେ ଦେଖ। Not me, but you. ଏଇଟା ହଉଛେ NSS ର ଆକ୍ଚୁଆଲି ଭଲେଣ୍ଟିୟର। ବାର୍ଥଡେ ଅଛେ, ପରିସ୍ଥିତି ଏନ୍ତା ଅଛେ, କେହି ନି ପାରବା। ହଁ, ମୁଁ ଦେବି କହ। ଲାଗୁଛେ ମାତ୍ର। ଇଟା ତ NSS ର ପାୱାର, ମିଳିମିଶି ଖାଇବାଟା। ମ୍ୟାମ୍, ଲାଇଟ୍ କାଟ। ହଁ, ବ୍ରେଡ ଦିଅ, କାଟିକି ଦିଅ। ବେଶ, ଦେଖ, ରଗ ରଗା, ରଗ ରଗା, ଏ ବୁଆ, ଏ ବୁଆ। ଆଚ୍ଛା, ହେଲା। କେକ୍ ପାଇଁ ହେଲେ ମାର ମାର ଦାନ। କି ନା? ଲା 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 ରେ ଲା ରେ। ହିଟୁଛି ନା ଏଟା, କଣ? ଆମେ ତ ଖାଇଦେବା ଭଲ ଭଲ କରି, ଆଉ କଣ? ଏ ବାପରେ, ହେଲା, ହେଲା। ଏଇଟା ଖୁଆଇ ଦିଅ ଖାଲି ମତେ ଏଇଟା। ବୁଆ। ଏଇଟା ବାକିଟା ନିଅ ତମେ। ଗୋ ମା, ଫାର୍ଷ୍ଟ ଟାଇମ୍ ଏମିତି କେକ୍ କାଟୁଛି, ଏ ବୁଆ। ନିଅ, ତମେ ନିଅ। କାଟି ଦଉନ। ମସ୍ତ। ବୁଝି ଜାଗା ଦିଅ। ଏଟା ଅଛୁ ଆମେ ଦେଖ ଭିତରେ, ବାର୍ଥଡେ ୱିଶ ସରଲା। ଏଛନ୍ ଯୋଉ ଆମେ ଟ୍ରାଭେଲ କରୁଛୁଁ ଡଗରେ ଦାଦା ବାର୍ଥଡେ ବୟ, ଚାଲନୁ। ତାଙ୍କର ଦେହ ଭଲ୍ ନା, ଗାଡ଼ି ଦେଇ ଛାଣୁଛେ, ଭଲ୍ ଲାଗ୍ବା। ଆଉ ଗାଁ ବି ଦେଖବାର, ଦେଖମୁ ଟିକେ। ଚલો, ବାର୍ଥଡେ ବୟ, ହେ କି ନି? କୁଲି ଗାଁ। 2:17। ଦେଖ, ଏଟା ସାନମେସର ଛକ୍। ମନୋଜ ବାବୁ ଏଠି ଅଛନ୍ତି ଆଉ କଣ ଦୋକାନରେ, ଦେଖ। ଇଆଡ଼େ କୁମନା ଯାଏସି ଆର୍ ଏଟା ଖରିଆର ଯିବାର ରାସ୍ତା, ଆର୍ ଇନୁ ଯାଏସି ତ ମଙ୍ଗଳ ଦିଶମି, ଆର୍ ଆମର ଦୁଇଟା ଡଗରେ ଦାଦା ସାଙ୍ଗେ ତିନ୍ ଚାରିଟା ଯାଏସନ୍। କୁଲିଗାଁ ଯିବାର ରାସ୍ତା। ଏନେ ମିଲସି ଦେଖ, ଏରେ ଛକରେ ପୁରା ଜବରଦସ୍ତ ଚିକେନ ଲିଆ। ବୋଇଲେ ମାଂସ ପ୍ଲେଟ୍ 20 ଟଙ୍କା, ମୁଢ଼ି ଲିଆ 10, ମୁଢ଼ି ଲିଆ ମାଂସ 30, ଚିକେନ କାଣା ପସନ୍ଦ ଯେ ମୁଇଁ ତ ନାଇଁ ଖାବାର, କେନ୍ତା ଲାଗବା, ଫାର୍ଷ୍ଟ ଟାଇମ୍ ଖେଇ ଦେଖିମି। ଏଇଟା ଦେଖ, କାଁ ବୋଲଛ ଯେ ମନୋଜ, ତମର ଗାଁଟା? ମାଂସ, ମୁଢ଼ି ଲିଆ ମାଂସ। ମୁଢ଼ି ଲିଆ ମାଂସ। ଆଗେ ପଇସା ବଢ଼ା, ତାପରେ ଖାଅ। ଖାଅ, ଏନ୍ତି ହେ। ଖାବାକେ ଦେଇ ଦେଇଛ, ଦେଖୁଛ, ନି ବେଲା କେବେ ଜବରଦସ୍ତ। ଏନ୍ତି ଖାଇ ପାରମୁ, ଏଛନ୍ ଖାନ, ହେଁ? ଦେଖ, ପଚରାବ, କିନ୍ ଗାଁ, ତୋର ନାଁ କେନା? ସବୁ ପଚରା, ଜାଣେ ବି ପଚରା, କହିଦେବା ସବୁ। ପାଏନ୍ ପୁନି ଖୁବ୍ ପିଇଛ, ଗାଧି ଦେଇଛ କି ନି? ଖାସି ଲାଗୁଛି। ବଢ଼ିଆ କରିଥ। ହେଁ? ବଢ଼ିଆ କରିଥ। ଆରେ ପଚରା ଭାଇ, ଦେଖ। କେନା? ମାମୁଁ ହେ ବଲବୁ। ନା କେନା ହଞ୍ଜି, କହ। କହ ଗୋ, କହ। ନା। ହେଁ? ଆରେ ଆର୍ ଗୁଟେ ନା? ଆର୍ ଗୁଟେ ନା? ହେନ୍ତି ନି କର୍ନୁ। ଯେ, ଆର୍ ଗାଁ ନା? ଆମର୍ ଗାଁ। କୁଲି ଗାଁ? ମୁଇଁ ଅଲଗା ଗାଁ ଏକା ବୋଲଥିନି। ତମର୍ ବ୍ଲକ୍? ତମର୍ ବ୍ଲକ୍? ହଁ। ଠିକ୍ ଅଛି ନା, ହେଡ଼କି ଛୋଟ ଲୋକ କିଛି ନାଇଁ। ଆମର୍ ଜିଲ୍ଲା କେଟା? ବୁଆ ଗୋ। ବେଲେ, ଇଟା କାହାର କ୍ୱାଲିଟି ଜାନିଛ କି? ଡଗରେ ତାର କ୍ୱାଲିଟି ହେ ନା। ହଁ, ସତ୍ କଥା କହେଲ। କୁଲି ଗାଁ ଘର ଘର ବୁଲି ଯାଇଛନ୍ତି। ସହ ଆସ। ଗୋଟେ ପ୍ରକାର ଚଲବା, ସେଟା ତମେ ଆସ ବେଲେ। ହେଁ? ତମର ଲାଗି ସେବା କାଁଟା କରିପାରମୁ? ନାଇଁ, ନାଇଁ, ଏତ୍କି କାଫି ଆମର ଲାଗି। କାଁ ବୋଲଛ ମଙ୍ଗଲ? ମଙ୍ଗଲ ବି ପଲେଇଲେ, ତମେ ଗୋଟେ ଗାଁର ପାଞ୍ଚଟା ଯାଇଛ କେଁ? ମୁଇଁ ତମେ ଏନେ କରିବି ବୋଲୁଥିଲି। ଛଅଟା, ଛଅଟା। ପହଲା ପହଲା, ନାଇଁ, ଏ ତ ଯେନ୍ ଆଗରୁ ଟିକେ ଜାନତି। ବେଲେ ନୀଲହାର ସଙ୍ଗେ ଜାଦା ଥିନି। ଏ ଯେ ବୋଲିନି, ଇ NSS ଆଗରୁ ବି ହେନ୍ତି ଭାବୁଥିନି। ତାପରେ ଦିନେ କହେଲା କେନ୍ ଗୋଟେ କହେଲା ନା କୁଲି ଗାଁ ବୋଲି ଜାନଲି ହେତ୍କି। ଗୁଟେ ପ୍ରକାର ଚଲବା ଦେଖିସୁ। କୋନା ଦେଖା, ହଁ, ଏତେ ଅଛେ ଯେ ପୁରା। ଟାଇମ୍ ଦେଖ, ପୁରା ଇଭିନିଂ, ଆର୍ ଏମାନକୁ ମୁଇଁ ଛାଡ଼ିକରି ଆସଲି ନା ଘର୍। ସୂର୍ଯ୍ୟ ଅସ୍ତ ହେବାକେ ଲାଗିଛେ, ହେଥିଲେ ତମକୁ ଲାଗୁଥିବା କି ଇଆଡ଼େ ଯେ ଏତେ ଫୋକସ୍ ଦେଇକରି ଉକେ ଆସୁଛେ, ଆର୍ ହେନ୍ତା ଦେଖାଲା ଯେ ତ କେନ୍ତା ଦିଶୁଥିଲା ବୋଧେ। ତ ମୁଇଁ ହେମାନକେ ଛାଡ଼ିକରି ଘର୍ ଆସଲି ନା। ଆଉ କଲେଜ ଆଜି ଦିନଟା କଲେଜରେ ହେନ୍ତା ଗଲା କି ମୁଇଁ ସବକୁ ଲାଗୁଛେ, ଯେତେ ବି ଆମର୍ NSSର କ୍ୟାମ୍ପର ଯେତେ ବି ଲିଡର ଥିନୁ କି ଯେତେ ବି ଆମର୍ ଭଲେଣ୍ଟିୟର ଥିନୁ, ତ ସବକୁ ମିସ୍ ଲାଗୁଛେ। 7 ଦିନ ମିଶି ଯାଇଥିନୁ ନା, ଖାଉଥିନୁ, ପିଉଥିନୁ, ମଉଜ ମସ୍ତି ଥିଲା। ଭିଡ଼ିଓ ଦେଖିଛ ତ କେନ୍ତା ଲାଗ୍ବା ଏବେ କହ। ଆମର୍ ଗ୍ରୁପର ନାଁ ବି ଖତରନାକ ବୋଇଲେ ପୁରା ଟୋଟାଲ ଟିମ୍କେ ଗୁଟେ ଗ୍ରୁପର ନାଁ ଦେଇଛନ୍, ଗୁଟେ ପ୍ରକାରେ ଚଲବା। ତାର ନାଁ ହଉଛେ ଗୁଟେ ପ୍ରକାରେ ଚଲବା, ବୁଝିଲ କି ନି? ଯେନ୍ଟା ଦେଖଲା ବେଲେ ବି ଗୁଟେ ପ୍ରକାରେ ଚଲବା, ଖାଇବାଟା ଦେଖିଲେ ବି ଗୁଟେ ପ୍ରକାରେ ଚଲବା, ବୁଲି ଗଲେ ବି ଗୁଟେ ପ୍ରକାରେ ଚଲବା, ଯେନ୍ଟା ସେଲ୍ଫି ନେଲେ ବି ଗୁଟେ ପ୍ରକାରେ ଚଲବା। ତ ଦେଖ, ଟାଇମ୍ ଇଭିନିଂ ହେଲାନ, ମୁଇଁ ଖେତେ ଏଖା ବୁଲୁଛେଁ ଆସିକରି। ଆଉ ଟିକେ ଆଜି ଟିକେ ଭଲ୍ ଲାଗଲା ଖେତ୍କେ ଆସ୍ଲାକେ। ତ ଖେତ୍ରେ କାଁ କାଣା ହେଇଛେ ଆର୍ ଦିନ ଦେଖାମା। ଚାଲ, ଯେନ ଯଦି ଭିଡ଼ିଓ ଭଲ୍ ଲାଗୁଛେ, ବହୁତ ବଢ଼ିଆ ସପୋର୍ଟ ଦଉଛ, ପ୍ୟାର ଦିଅ ଆଗକେ। ବହୁତ ବଢ଼ିଆ ଏବେ ଟ୍ରାଭେଲ୍ ବ୍ଲଗ୍ ମାନେ ଆସ୍ବା, ଟ୍ରାଭେଲ୍ ଏଖା ଟିକେ ଟିକେ କରିତେ ଯିମାନ। ତ ମିଲମା ଚାଲ ନେକ୍ସଟ ଭିଡ଼ିଓ। ଯେନକୁ ଭିଡ଼ିଓ ଯଦି ଭଲ୍ ଲାଗୁଛେ, ଭିଡ଼ିଓ କର ଲାଇକ୍, ଚ୍ୟାନେଲ୍ ଯଦି ପହଲା କରି ଆସିଛ, ଚ୍ୟାନେଲ୍କେ ଭିଜିଟ୍ କରିଛ ଫାର୍ଷ୍ଟ ଟାଇମ୍, ଯେନ ତ ସପୋର୍ଟ ଦଉଛ ବହୁତ ଦିଆହଉଛେ ୟାର। ତ ଚ୍ୟାନେଲ୍ କର ସବସ୍କ୍ରାଇବ୍। ମିଲମା ଚାଲ ନେକ୍ସଟ ବ୍ଲଗ୍ରେ, तब तक के लिए thank you so much for watching. ଜୟ ମା ସମଲେଇ।